ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥଉନ୍। ଆଉ ଏଇଟା ଦେଖୁନ୍, ମନ୍ଦିରକେ ଆମେ ପହଞ୍ଚି ଆସିଲୁନ ଆଉ ମନ୍ଦିରେ ଅଧା ପୂଜା ପାଠ ବି ସର୍ଲାନ। ତ ଆସ୍ଲାକେ ବି ମୁଇଁ ଆଉ ଘରୁ ଭିଡ଼ିଓ ନାଇଁ କରିନ, ଟିକେ ହରବରେ ଆସ୍ଲୁ। ତ ଆଜି ହଉଛେ ଚତୁର୍ଦ୍ଦଶୀଟା, ଯେନ୍ଟା କାଲ୍କି ରାକ୍ଷୀ ପୁନି ହେବା। ତ ଦେଖୁନ୍, ଏଟା ପୂଜାରୀ ଆଜ୍ଞା କରୁଛନ୍ ଗୁରସ୍ ଜଲସେଇ, ଯେନ୍ଟା କି କାଲ୍କି କରବାର୍ ଅଛେ ପୁନି ଦିନ। ତ ଇଟା କାଣା ହେଲା କହ ତ, ଆଜ୍ଞା କହିଲେ କି ଯେତେବେଲେ ସତ୍ୟନାରାୟଣ ପୂଜା ସରି ସାରିଲା, ତାପରେ କହିଲେ କି ଆଜ୍ଞା, 108 ଗଡୁ ଯଦି ପାଏନ୍ ଆନବ ତ ଆଜି ଚତୁର୍ଦ୍ଦଶୀଟା ରୁକିଦେମା ବୋଇଲେ। ବାକି କିଏ ନାଇଁ ବୋଇଲେ, ଇଆଡ଼େ ପୂଜା ଯଦି ରୁକ୍ମା ବୋଇଲେ ପାଏନ୍ ନାଇଁ କେଁ, ସାଡ଼େ ଟିକେ ଡେରି ହେବା ବୋଇଲେ। ତ ଫେର୍ ଦେଖୁନ୍, ମହାପ୍ରଭୁଙ୍କର ଯେନ୍ଟା ଥିସି ନାଇଁ କେଁ, ସାଜ୍ଞା ସେଟା ଏକା ହେସି। ଯେତେବେଲେ ମହାଦେବ୍ ପୂଜା କରି ଗଲୁ, ସେତେବେଲେ ଠିକ୍ ଗୁରସ୍ ବାଲା ଆସିକରି ରଲା। ତ ଆଜ୍ଞା କହିଲେ କି ଗୁରସ୍ କାହାକେ ଦେଇ ଦେଇଥ ଆଜି, ଆଉ କାଲ୍କେ ଦରକାର୍ ବୋଇଲେ। ତ ସେ ଗୁରସ୍ ବାଲା ବୋଇଲା କି ନାଇଁ, ମୁଇଁ ତ ଆନି ଯାଇଛେଁ, ଆଉ କେନେ ଦେମି ବୋଇଲା। ଫେର୍ ହୋଟେଲ୍ ଉଟେଲ୍ କେନ୍କେ ଦେଇଦିଅ ବୋଇଲେ ଆଜ୍ଞା। ତ ଫେର୍ ନାଇଁ ବୋଇଲା କେଁ, ସେ ଆଜ୍ଞା ବୋଇଲେ କି ନାଇଁ, ନାଇଁ, ପୂଜା କରିଛୁଁ ଯେତେବେଲେ ଗୁରସ୍ ବାଲା ଆଇଛେ ନାଇଁ କେଁ, ତ ଆମେ ବାଧ୍ୟ ଏକା କରି ପକାମା ବୋଇଲେ। ତ ସମସ୍ତେ ବୋଇଲେ କି ଆଜି କର୍ମା, ଫେର୍ କାଲ୍କେ କେନ୍ତା କର୍ମା ଆଜ୍ଞା ବୋଇଲେ, କାଲ୍କେ ବି ଘିନ୍ମା ଗୁରସ୍ ବୋଇଲେ। ତ ଯାହା ବି ହଉ, ମହାପ୍ରଭୁଙ୍କର ଇଚ୍ଛା ଥିଲା, ମହାଦେବ୍ ମହାପ୍ରଭୁଙ୍କର ଆଜି ପାଏବା ଆଉ 2 ଦିନ ପାଏବେ ତାର୍ ମାନେ। ତ ଏଇଟା ଦେଖୁନ୍, ସମସ୍ତେ ବଇଛୁଁ। ତ କେତେ ଲୋକ୍ ନାଇଁ କେଁ ପଇସା ଦେଲେ ଜଲସେଇର। ଦେଖୁନ୍, ମୁଇଁ ବି ଦେଇଦେଲି, କେଁଥିର୍ ଲାଗି ଗୁରସ୍ ତ ହେନ୍ତେ ନାଇଁ ଆସ୍ବା ନା ମାହାଲିଆ। ତ ହେଥିର୍ ଲାଗି ଗୁରସ୍ ବାଲାକେ ତ ପଇସା ଦିଆ ହେବା ଯେନ୍ତେ ବି ହଉ। ସେ ଭୋଗ ରାଗ ଭର୍ ଖାଇଲାଟା ପଇସା ନାଇଁ ଦେବ, ବାକି ଗୁରସ୍ର ତ ପଇସା ଦରକାର୍ ନା। ତ ହେଥିର୍ ଲାଗି ମୁଇଁ ଆଜ୍ଞାଙ୍କୁ ଏଇଟା ଦେଖୁନ୍ ପଇସା ଦେଇଦେଲୁ ଇନୁ। ଆଉ ନାନୀ ବି ନାଇଁ ଆସେ ତ ସମସ୍ତେ ପଚରଉଥିଲେ, ଆଉ ନାନୀକେ ନାଇଁ କେଁ ତମର୍ ଶାଶ୍ କାଁ ବୋଲସନ୍? ନାଇଁ, ନାଇଁ, ମୋର୍ ଦେଢ଼ ଶାଶ୍ ବୋଲସିଁ ଏଟା। ତ କେତେ ଲୋକ୍ ପଚରଉଥିଲେ, ଆଉ ନାନୀର ସାଙ୍ଗ୍ ବି ଆସିକରି ନାଇଁ କେଁ ନାନୀ ବସିଥିଲେ, ସେମାନେ ବି ନାଇଁ ଆସୁଥାଇ କେତେ ଦିନ୍ ହେଲାନ, ଆଉ ବସିଛନ୍ ଇନେ। ତ ଆଜ୍ଞା କହିଲେ କି ଭଲ୍ କରି ଟିକେ ଭିଡ଼ିଓ କର ଯେ ଆମେ ଛାଡ଼ମା, ଆଉ ଯେନ୍ତା ସବୁଆଡ଼େ କ୍ଲିୟର୍ ଆସ୍ବା ବୋଲିକିରି ଏମାନଙ୍କୁ ଫୋନ୍ ଦେଇଛନ୍। ତ ଇମାନେ ନାଇଁ କେଁ ଲମ୍ବା କରି ଭିଡ଼ିଓ କରୁଛନ୍, ଆର୍ ମୁଇଁ ତ ପୁରା ଭିଡ଼ିଓ ଛାଡ଼ୁଛେଁ ବେଲେ ହେଥିର୍ ଲାଗି ମୁଇଁ ଏଇଟା ଏନ୍ତା କରି କରୁଛେଁ ଦେଖୁନ୍। ଆଉ ଯେ ଯେନ୍ତା ଫୁଲ୍ ଫୁଲା ମାଲ୍ ମାନେ ଆନିଥିଲେ ସେଟା ମାନେ ବି ସବ୍ ଦିଆ ହେଲା। ଆଉ ଏଇଟା ଦେଖୁନ୍, ମନ୍ତ୍ର ପଢ଼ିକରି ଦିଆ ହଉଛି। ତ ଆଜି ବି ବର୍ଷାଟା କିନ୍ଦରଉଛେ, କେନ୍ତା କରବା କି ଜାନେ। ବାକି ମୋର୍ ମୁଡ଼୍ ନାଇଁ କେଁ ବହୁତ୍ ଟିକେ ଦୁଖେଇ ଥିଲାନ ଏତେବେଲେ, କାଁ ହେଲା ଦୁଖାଲା କି ଜାନେ, ଭାବୁଛେଁ ଏସିଡ଼୍ ଲାଗି ବୋଲିକରି। ତ ଇନେ ପଚରାଲା କି ମୁଡ଼୍ କାଁ ହେଲା, ତମର୍ ମୁହଁ ଶୁଖି ଯାଇଛେ ବୋଇଲେ ଇନ ଜଣେ ଦୁଇ ଜଣ୍ କିନି। ତ କି ଜାନେ ମୋର୍ ମୁଡ଼୍ ବହୁତ୍ ଦୁଖଉଛେ ବେଲକେ ଘରୁ ଖାଇକରି ନାଇଁ ଆସି କେଁ, ଟିକେ ଖାଇକରି ଆସ୍ବ, ଜାଣା ହଉ ଟିକେ ବନାବ, ଖାଇଦେବ ଆର୍ ପଲେଇ ଆସ୍ବ ବୋଲିକରି ହେନ୍ତିକରି ହଉଛେ କେଁ। ଘରୁ ଖାଇକରି ଯାଇକରି ଫେର୍ ତୁଲସୀ ପତର୍ ବେଲ୍ ପତର୍ ଆର୍ କେନୁ ଚଢ଼େଇ ହଉଛେ। ଆଉ ଘରେ ତ ହେନ୍ତେ ଘାଣ୍ଟି ହେବାର୍ ଅଛେ, ଗଧା ପଧା ପୂଜା ପାଠ୍ କରୁନ୍ କରୁନ୍, ଛୁଆମାନକୁ ଖାବାର୍କେ ଦଉନ୍ ଦଉନ୍ ଟାଇମ୍ ହେଇଯାଉଛେ। ତ ଦେଖୁନ୍, ଆଜିକା ରାଧାକୃଷ୍ଣ ମହାପ୍ରଭୁ ଦର୍ଶନ କରୁନ୍, ଆଉ ଯେତେ ଦେଖୁଥିଲେ ବି ନାଇଁ କେଁ ପୁରା ଆଁଖ୍ ନାଇଁ ହଟେ, ଏନ୍ତା ସୁନ୍ଦର୍ ଦିଶୁଛନ୍ ଯେ ରାଧାକୃଷ୍ଣ ମୂର୍ତ୍ତି ମହାପ୍ରଭୁ। ଆଉ ବହୁତ୍ ସୁନ୍ଦର୍ ଦିଶୁଛନ୍ ସତେ, ହେନ୍ତା ପିନ୍ଧେଇ ଦେଇଥିସନ୍ ଯେ। ତାପରେ ଇହାଛିନିକା ନାଇଁ କେଁ ପୂଜା ଜଲସେ ସରିଗଲା। ଇଟା ଆମେ ଯାଇଛୁଁ ପାଏନ୍ ଛିନି, ଯେନ୍ ଢିଲା ହେବା ଯ ଛିନବ ଯେ ପାଦୁକା ଯେନ୍ ମାନେ ଛିନବାର୍ ଅଛେ ବୋଇଲେ ଯେ ନାଇଁ କେଁ ନାନୀ ଜରିଟେ ଧରିକିରି ଆଇଛନ୍। ଆମେ ତ ପାଏନ୍ ଇଟା ନାଇଁ ଆନି ଗଡୁ ଗୁଡ଼ା କିଛି, ତ ଇଟା ନାନୀକେ କହିଲି ଯେ ଜରିଟେ ଆନ ଯେ ମୁଇଁ ଦେମି ବୋଲଛେଁ। ତ କେତେ ଲୋକ୍ ଦେଖୁନ୍ ଅଛନ୍ ଯେ କିଛି ଦିଶୁ ନାଇଁ ଥାଇ ଇଠାନେ। ଫେର୍ ଚାହା ବି ଇନେ ଦେସନ୍ ଇହାଛିନି ପିଇବାର୍କେ। ଚାହା ପିଇ ସାରିଲେ କି ତାପରେ ଆମେ ତୁଲସୀ ପତର୍ ଗନସୁଁ। ଆଉ ଇଟା ନାଇଁ କେଁ 4 ଦିନ୍ କି 5 ଦିନ୍ ହେଲାନ କିନ୍ତୁ ତୁଲସୀ ପତର୍ ନାଇଁ ତୁଲି ପାରଲୁ। ତ ଇଟା ମୁଇଁ ଆଲତି ମାଖିଲି, ତ ହେନ୍ତା ଅଛି କେତେଟା ମାଗମୁ ଇଠାନେ ଫେରି ନାନୀ ଗୁଟିକେ ମାଗମୁ ବୋଲଛୁଁ। ମୁଇଁ ମୋର୍ ମିତମା ଘରର୍ ବହ ଆଏସନ୍ କିନି ପୂଜା କରି, ତ ମାଗମୁ ବୋଲଛୁଁ, କେନ୍ତା ହେବା କି ଜାନେ, ତାଙ୍କର୍ ନ ଫେର୍ ଥିବା କି ନାଇଁ ଥିବା ଯେ, ଫେର୍ ଟିକେ ଆଡ଼ଜଷ୍ଟ କଲେ ଯାକି ଆଉ ଟିକେ ନାଇଁ ହେଇ କମ୍ ହଉଛେ। ତ ଏଇଟା ଦେଖୁନ୍, ନାନୀକେ ମୁଇଁ ଜରି ଧର ଆର୍ ମୁଇଁ ଦେମି ବୋଲଛେଁ। ତ ଇମାନେ ଦେଖୁନ୍, ଭିତରେ ପୁରା ଉବଡ଼ି ହେଇକରି ନାଇଁ କେଁ ପାଦୁକା ଛିନୁଛନ୍। ପଛେ ପୁରା ମେଲା ହେଇଗଲା, ଯେ ଯେତେ ନେବ ନିଅ ଏତକର, ସବୁ ଢିଲ୍ ଦେଲା କି। ଆଉ କେତେ ସୁନ୍ଦର୍ ତାମାନେ ଦିଶୁଥିଲେ ମହାପ୍ରଭୁ ନାଇଁ କହନ। ଏନ୍ତା ଗୁରସ୍ ଜଲସେଇ କଲେ ନାଇଁ କେଁ ପୁରା ପେକ୍ କରବ। ମହାପ୍ରଭୁ ପୁରା ଦେଖିଲେ ବୁଡ଼ି ଯାଇଥିଲେ। ତ ଭଲ୍ କରି ଟିକେ ମୋର୍ ଭିଡ଼ିଓକେ ଦେଖିବେ ବୋଲେ ଦେଖିପାରବେ, ପୁରା ବୁଡ଼ି ଯାଇଥିଲେ। ତ ଚାଲୁ ଆଉ ଇଆଡ଼ୁ ଛିନସୁଁ। ତାପରେ ଇନ ଝୁଲଣ ଯାତ୍ରା କରୁଛନ୍, ଯେନ୍ତା କି ମହାପ୍ରଭୁ ଦୁଲାବାରଟା ଭିତରେ, ହଲ୍ ଭିତରେ। ଆଜି ତ ମୁଇଁ ଲାଷ୍ଟ ଆଡ଼େ ଦେଖୁନ୍ ଭିଡ଼ିଓ କରିଛେଁ, ଫାଷ୍ଟରୁ ନାଇଁ କରି। ତ ଏଇଟା ଦେଖୁନ୍, ଝୁଲଣ ଯାତ୍ରା କରୁଛନ୍, ସନ୍ଧ୍ୟାକେ କରୁଛନ୍, ଯେନ୍ଟା ମିଠା ଭାତ୍ ଆଉ ଖଟା ପରେ ଦଉଛନ୍, ଖାଇବାରଟା ଦଉଛନ୍। ତାର୍ ମାନେ ଖାଇ ଖୁଆ କରି ଯିବ ଆସ୍ବ ବୋଲଛନ୍। ତ କିଏ ଆସି ପାରୁଛେ ଏତେ ଦୂର? ଆଉ ମୁଇଁ ତ ଆସି ନାଇଁ ପାରେ। ଆଉ କାଲ୍କେ ଯେନ୍ କରବେ ଯେ ନାଇଁ କେଁ ପୁନିଟା, ହେଟା ବି ମୁଇଁ ଆସି ନାଇଁ ପାରେ। ଆଉ ଘରକେ ଆସିଥିବେ ହେଲେ ଆସି ପାରବ କାଏଁ, ଛୁଆ ପିଲା ଆସିଥିବେ, ଇ ଲୋକ ଛୁଆ ପିଲା ଘରେ ଥିବେ, ଆଉ ହେନ୍ତା କରି ବି ଆସି ଯେ ନାଇଁ ହୁଏ। ତ ଏଇଟା ଦେଖୁନ୍, ଇ ପିଲା ନାଇଁ କେଁ ବି ପାଏନ୍ ରୁକଲେ, ସେମାନେ ପରେ ଜଲସେଇ କରବାର୍ ଥିଲା। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଟିକେ ଲାଇକ୍ ଟିକେ କରିଦେବେ, ଆଉ ଯେନ୍ ମାନେ ନୂଆ ଅଛନ୍ ପ୍ଲିଜ୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆଉ ଆପଣମାନଙ୍କର୍ ସପୋର୍ଟ ଦରକାର। ତ ଏଇଟା ଦେଖୁନ୍, ସମସ୍ତେ ରେଡ଼ି କରୁଛନ୍ ବସବାରଟା। ଆଉ ଏଇଟା ତୁଲସୀ ପତର ପୁତରା ସବ୍ ଗନମୁ। ତ ମୁଇଁ ପାଇଗଲି ଅଧା, ନାନୀକେ ମାଗଲି। ତ ମୋର୍ ମିତମା ଘରର୍ ବହ, ତ ନାନୀକେ ମାଗଲି ବେଲେ ସେମାନେ ଦେଲେ ଗୁଡ଼ା ଦୁ। ତ ଏଇନା ଫେର୍ ସାଙ୍ଗେକେ ଗନି କରି ଏଇଟା କରି ପକାଲୁ। ଚଲୁନ୍, ଏଇନା ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। 5 ମିନିଟିଆ ଭିଡ଼ିଓ ଟିକେ ଫୁଲ୍ ୱାଚ୍ କରୁନ୍।